ପୂର୍ବପୁରୁଷମାନେ ତିଆରି କରିଛନ୍ ଯେ ଇ ପରବ୍ ଆମକେ ନୂଆ ବାଟ୍ ଦେଖାବା, ଆମକେ ଆମର୍ ପେଟ୍‌କେ ଭାତ୍ ଟିକେ ଥିର୍ ଟିକେ ପହଞ୍ଚବା, ସେ ଦୃଷ୍ଟି ନେଇକରା ପରବଟେ ତିଆରି ହେଇଛେ। ସେ ପରବକେ ଆଜି ବି ମନେ କରୁଛୁଁ। ଯିଏ ବି ଯେନେ ଥାଉ, ଇ ପରବକେ ପାଲନ କରବା ଲାଗି କେତେ ଉତ୍ସାହ ଥିସି। ଇ ପରବକେ ପାଲନ କରବା ଲାଗି କେନ୍ ପ୍ରକାର ମେସେଜ ଦିଆଯିସି, କେନ୍ ପ୍ରକାର ଧୁମଧାମ କରିକେ ପାଲନ କରସନ୍, ଇଟା ବି ଯେନ୍ମାନେ ବିଦେଶରେ ରହିଥିସନ୍, ଯେନ୍ମାନେ ବହୁତ ଦୂରେ ରହିଥିସନ୍, ସେମାନେ ବି ପଚରୁଥିସନ୍ ଯେ ପରବ କେନ୍ତା କଲ ବୋ, ଇ ପରବରେ ଏଥର କେନ୍ତା ଅଛି, ତମର ଧାନ ପାନି କେନ୍ତା ହେଇଛେ, ସମସ୍ତେ ଭଲ୍ ଅଛନ୍ କି ନାଇଁ ନ? ଇ ଗୁଟେ ମୌକା ନୂଆଖାଇ ଅବସରରେ ମିଲିଥିସି। ସେଇ ଦୃଷ୍ଟି ନେଇକିରା ମୁଇଁ ଓଡ଼ିଶାର ସମସ୍ତ ମୋର୍ ଗୁରୁଜନମାନକେ, ସମସ୍ତ ମୋର୍ ବଡ଼କା ଦଦା ଭାଇମାନକେ, ପଶ୍ଚିମ ଓଡ଼ିଶାର ସମସ୍ତ ଜନସାଧାରଣକେ ମୋର୍ ତରଫରୁ ଗୁର୍ଦୁଟେ ନୂଆଖାଇ ଜୁହାର ହେ।